ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ସକାଲର୍ 7 ବାଜିଛେ। ଆଉ ମୁଇଁ ଆଜିଠାନୁ ଚାହା ଟିକେ ପିଇବାରଟା ବନ୍ଦ କରିଛେଁ, କାରଣ ଏସିଡ୍ ଗ୍ୟାସ୍ ବହୁତ୍ ହଉଛେ ମତେ। ତ ଇଟା ମୁଇଁ ଏଭରେଷ୍ଟ ପିଉଛେଁ, ହଜବେଣ୍ଡ ଯେନ୍ ପିଇସନ୍। ଦୁଇ ଲୋକର୍ ଲାଗି ଇଟା ମୁଇଁ ଘୋଲୁଛେଁ। ଆଉ ଦୁଇ ଲୋକ ପିଇମୁ। ଆଉ ତାପରେ ତ ନାସ୍ତା ବି ନାଇଁ କରନ୍। ମୁଇଁ ମୋର୍ ଲାଗି ଆଉ ଓମ୍ ଲାଗି ନାସ୍ତା ବନାମି, ପୋହା ବନାମି ମୁଇଁ। ଆଉ ଇଟା ମୁଇଁ ବନାବା ଷ୍ଟାର୍ଟ କଲିନ। ଆଉ ହଜବେଣ୍ଡ ପିଇବେ ତାକର୍ ଡ୍ରିଙ୍କ ଯେନ୍ ଅଛି। ତ ମୁଇଁ ଇଟା ଫଟାଫଟ ବନାସି। ନାସ୍ତା ଆମେ କରିସାରିଲୁନ। ମୁଇଁ ବାହାରକେ ଇଟା ଟିକେ ଝାଡ଼ୁ ଲଗେଇ ନେଇକି ଧୁଇ ନେମି। ଆଉ ସେ ବାହାରର୍ ଗୋଡ଼ ପୋଛାକେ ବି ମୁଇଁ ଟିକେ ଧୁଇ ଦଉଛେଁ, ଡଷ୍ଟ ହେଇଛେ ଯେ। ତାପରେ ମୁଇଁ ରୁମ୍ ମାନଙ୍କୁ ବି ଝାଡ଼ୁ ପୋଛା କରିନେମି। ତାପରେ ରନ୍ଧାବଢ଼ା ଷ୍ଟାର୍ଟ କରମି। ଭଏସ୍ ଓଭର୍ କରବା ମନ୍ ନାଇନ ଆକ୍ଚୁଆଲି ମୋର୍। ଜବରଦସ୍ତି ଟିକେ ଭଏସ୍ ଓଭର୍ କରି ନଉଛେଁ ମଝି ମଝି। ମୋର୍ ଗୋଡ଼ ଚିଉଁଛି। ସବୁ ଝାଡୁ ପୋଛା କାମ ସରିଗଲା ମୋର୍। ଇଟା ମୁଇଁ ସେ ବକେଟ୍‌କେ ଧୁଇ ଦଉଛେଁ ଟିକେ, ବହୁତ ଗନ୍ଧା ହେଇଥିଲା। ତ ଏଇଟା ଧୁଇକିରି ଉବଡ଼େଇକିରି ମୁଇଁ ରଖିନେମି। ତାପରେ କାଣା ରାନ୍ଧ୍ମି, କାଣା ଯେ ଚିନ୍ତା କରମି। ଗାଇସ୍, ମୋ ସକାଲର୍ ସାଫ୍ ସଫାଇ କାମ ସରିଗଲା। ବାବୁ ଏଦି ବଦମାସି କରୁଛେ, ତାର୍ ବ୍ରେକ୍ ଟାଇମ୍ ହେଇଛେ ଅନଲାଇନ୍ କ୍ଲାସ୍‌ର। ତାପରେ ମୁଇଁ ଇହାଦେ ଖାନା ବନାବା ଷ୍ଟାର୍ଟ କରମି। ସବୁ ମୋର୍ କ୍ଲିନ୍ ହେଇଗଲାନ ଏଦି ଦେଖ। ପୋଛାକେ ବି ମୁଇଁ ଧୁଇକି ଶୁଖେଇ ନେଇଥିଲି, ଶୁଖିଗଲାନ ଲଗଭଗ। ବିଛେଇ ଦେମି ଇହାଦେ। ତାପରେ ମୁଇଁ ଇହାଦେ ଖାନା ବନାବା ଷ୍ଟାର୍ଟ କରମି। ଠିକ୍ ମାଛ ବାଲା ଆସିଥିଲା ଗାଇସ୍ ମାନେ, ଆଉ ମୁଇଁ ମାଛ ନେବାର୍ ଲାଗି ବାହାରି ଯାଇଛେଁ। ଆଉ ହେ ମାଛ ବାଲାକେ କହିନେଇଛେଁ କି କାଟି କୁଟାକି ଦେବୁ ବୋଇଲେ ନେମି ବୋଲିକିରି, ତ ସେ ବିଚରା କାଟି କୁଟା ଦେଇ ଦଉଛେ ଟିକେ। ହଁ, 300 ଟଙ୍କା ଧରିଛୁ ଆମେ। ଦେଖ ଗାଇସ୍, ଇହାଦେ ଇଟା ମାଛ ଘିନା ହେଇଛେ, ଇଟା ରାନ୍ଧମି ଇହାଦେ। ବାବୁ ତ ମାଛ ଏତ୍କି ପସନ୍ଦ ନାଇଁ କରେ, ଲେକିନ୍ ବହୁତ ଦିନ ହେଲା ଆମେ ମାଛ ନାଇଁ ନେଇଥି ବେଲେ ଇଟା ନେଇଛୁଁ। ତ ଇଟା ମୁଇଁ ଜଲ୍ଦି ଧୁଇକିରି ବନେଇ ଦେସି। ଦେଖ ଗାଇସ୍, ମୁଇଁ ଇହାଦେ ଛାନୁଛେଁ ପାପଡ଼, ଚାଉଲ୍ ପାପଡ଼, ବାବୁର୍ ଲାଗି। ଗୁଟେ ଛୋଟା ସା ଟୁକଡ଼ା ମୁଇଁ ଦେଇ ଦେଖୁଛେଁ, ତେଲ୍ ହିଟ୍ ହେଲାନ କେଁ ବୋଲି। ହଁ, ତେଲ୍ ହିଟ୍ ହେଇଗଲାନ। ଏଠି ଛୋଟୁ ସା ଥିଲା, ଦେଖ ଗାଇସ୍, କିତନା ବଡ଼ା ହେଇଗଲା। ସିଝିଲା କେଁ? ହେଁ? ଆଇସ୍ ଟିକେ ଦିନ। ରୁକ୍ ନା। ଫିର୍ ନି ଥାଏ ବେଟା। ଦେଖ ଗାଇସ୍, ମୋର୍ କଢ଼େଇରେ ଏତ୍କି ଜାଗା ବି ନାଇଁ ଲାଗେ, ଏତ୍କି ଜୋର୍ ସେ ହେଲା ଯେ। ମାଛକେ ମୁଇଁ ଛାନିକି ରଖିଛେଁ, ଇଟା ବେସାର୍ ଆଉ ଫ୍ରାଏ କରଛେଁ। ତାପରେ ଇଟା ଫ୍ରାଏ ହେଇସାରିଲା ପରେ ମୁଇଁ ଟିକେ ପାନି ଦେଇକିରି ମାଛକେ ଏଡ଼୍ କରମି। ଫୁଟି ସାରିଲା ପରେ ସବଜି ରେଡ଼ି ହେଇଯିବା। ତ ଇଟା ଥିଲା ଆଜିର ମୋର୍ ବ୍ଲଗ୍। ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରିକିରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। କାଣା ବେଟା? ସାପ ଧରାଲି।